ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେ ଆପଣମାନେ ଭଲରେ ଥିବେ। ଇ ଭିଡିଓଟା ଥିଲା କାଲିରର୍, ବେଲେ ଦିନ ଥିଲା ମଙ୍ଗଳବାର। ଆମେ ଏଟା ରେଡି ଫେଡି ହେଇକରି ଯାଉଛୁଁ ନୂଆପାଲିକେ, ଯେନ୍ଟା କି ଆମର୍ ପଦମପୁରର ପାଖେ ଅଛେ, 20 କିଲୋମିଟର। ଆଉ ଇଥିଲାଗି ଯାଉଛୁଁ ଯେ ସେନ ପୂଜାଟେ ଅଛେ। ମା ତ ହେନ୍ତା ସକାଲୁ ଗଲେନ, ଲେକିନ୍ ଆମେ ଏଟା କେତେବେଲେ ଯାଉଛୁଁ କହେମି, କେତେ ହଉଥିଲା ଗା, 2:30 କି 3 ହଉଥିଲା। ଆମେ ଗଲୁ ବେଲେ ପୂଜା ଅଧାଟିଆନୁ ଜହ ସରିଯାଇଥିଲାନ। ଇଟା ଦେଖୁନ୍ ନାନୀ ଗୁଟିଆନ୍, ଯେନ୍ଟା କି ମୋର୍ ଭିଡିଓ ସେମାନେ ଦେଖସନ୍, ତ ସେମାନେ କହେଲେ ଭିଡିଓ ତି ଆନ ବୋଲି। ଏଇଟା ଦେଖୁନ୍, ପୂଜା ଅଧାନୁ ଜହ ସରି ବସିଲାନ। ଆଉ ଆମେ ନାଇଁ ଆସୁଁ, ନାଇଁ ଆସୁଁ ବଲବାର୍ କେ ପଲେଇଛୁଁ। ଇମାନଙ୍କୁ କହିଛେ ସକାଲେ ଯେ ନାଇଁ ଆସୁଁ ବଏଲେ। ଆଉ ତାପରେ ପଛେ କହେଲେ କି ଚାଲ ହେଲେ ଯିମା, ଭୋଗ ଖାଇକରି ପଲେଇ ଆଏମା ବଏଲେ। ଆଉ ଦେଖୁନ୍, ଖଟା, ଡାଲମା, ଭାତ୍, ଶାଗ୍, ଖିରି, ମିଠା, ଯେନ୍ଟା କି ବହୁତ୍ ଟେଷ୍ଟ ଲାଗୁଥିଲା, କହବାର୍ ବି ନାଇଁ ପଡ଼େ। କାଏଁଯେ ଭୋଗ ମାତ୍ରଟା ଟେଷ୍ଟ ଏ କିନି। ଘରେ ଯେନ୍ତା ବି ରାନ୍ଧ ଡାଲମାଟା, ଲେକିନ୍ ଭଣ୍ଡାରାନ ଖାଏବ, ଭୋଗ ଖାଏବ, ତାର୍ ଟେଷ୍ଟ ଗୁଟେ ଅଲଗା ଏ କିନି। ତ ଇଟା ଦେଖୁନ୍, ସେ ମନ୍ଦିର୍ ଏ, ନୂଆପାଲିର ପାଖେ ବନ୍ଧ ଗୁଟେ ଅଛେ। ଆଉ ଥିଲେ, ବେଶୀ ଲୋକ୍ ନାଇଁ ଥେଇ, ହେନ୍ତା 40-50 ଲୋକ୍ ବାକି ଥିବେ, ତାଙ୍କର୍ ରନ୍ଧାବଢ଼ା ହେଇଥିଲା। ଆଉ ଇ ପୂଜା କିଏ କରିଥିଲେ ହେଟା ବି କହିଦଉଛେଁ। ମୋର୍ ଶାଶୁ ମାର ନା ଭଞ୍ଜା, ଯେନ୍ଟା କି ଆମର୍ ପଦମପୁରରେ ସେମାନେ ଥିସନ୍, ତ ସେମାନେ କରୁଥିଲେ ବେଲେ ଏଇଟା ଆମେ ଘରର୍ ସମସ୍ତେ ପଲେଇ ଯାଇଥିଲୁନ। କାଲି ଆମର୍ ବାପା ନାଇଁ ଆସି। ତ ଏଟା ଫିରିକିରି ପଲେଇଲେ ପଦମପୁରକେ। ପଦମପୁରନ ଗୁଟେ ମସ୍ତ ବଗିଚାଟେ ଅଛେ। ତ ଯଉଁ ହେନକେ ଯିମା, ଫୁଲ୍ ଫୁଲା କାଁ କାଁଟା ଆନମା, କାଏଁଯେ କି ଗୁରୁବାରକେ ଲାଗ୍ସି ନା। ତ ଦେଖୁନ୍, ପାନ୍ ପତର୍ ଥିଲା, ତ ସେମାନେ ତୁଲୁଥିଲେ। ଦେଖୁନ୍, କେତେ ବଡ଼୍ ବଗିଚାଟେ ଯେ ସବୁ ପ୍ରକାରର ଗଛ୍ କୁଣ୍ଡ ଜଗେଇଛନ୍। ଆଉ ଥରେ ବି ଏଇଥିଲୁ, ହେଥିରେ ବି ଭିଡିଓ ଆପଣମାନଙ୍କୁ ମୁଇଁ ଘାଏ ଦେଖେଇଥିଲି। ତ ଏନ୍କେ ଆବ ମାୟା ନା ତୁଲବ କେଁ କହ ତ, କେତେ ଛୋଟ୍ ଛୋଟ୍ ଗଛେ କେତେ ବଡ଼୍ ବଡ଼୍ ମାୟା। ତ ଆମେ ତୁଲନୁ, ତାପରେ ଫଲ୍ ଥିଲା, ଫଲ୍ ବି ତୁଲନୁ, ଆଉ ତାପରେ ଆମେ ଘରକେ ପଲେଇ ଆଇଲୁ। ତ ଆପଣମାନେ ଦେଖିଲେ କାଣା, ଭିଡିଓକେ ଲାଇକ୍ କର।